ଆମେ ଗଛ୍ ଜଗେଇ କରି ଜିଆଁବାର୍ ଲାଗି କେତେ କଷ୍ଟ ଲାଗ୍ସି ଦେଖ। ତାର୍ ମାନେ ଡ୍ୟାମ୍ ଗୁଟେ ବନଲା ଯେ ତାର୍ ମାନେ ଏତ୍କି ଗଛ୍ କେତେ କଟା ହେଇଛି। ଇ ଡଙ୍ଗରରେ ଯେନ୍ ଅଛେ ଯାଉଛୁଁ, ଇ ଡଙ୍ଗରରେ ସେ ହନୁମାନ ମାକଡ଼ ରହିଯାଇଥିଲେ। ତେଣୁ ଯେତେବେଲେ ଆନବାର୍ ଲାଗି ଚେଷ୍ଟା କଲେ, ଆମର୍ ଯେନ୍ ମାନେ ଅଛନ୍ କର୍ମଚାରୀ ମାନକୁ, ସେମାନଙ୍କୁ ଚାବି ଦେଇଥିଲେ। ଇ ଡଙ୍ଗରରେ ଚାବି ଦେଇଥିଲେ। ତାପରେ ଗଛ୍ ପକେଇ କରି ତାହାକୁ ଛାଡିଦେଲେ ବୋଲେ ସେମାନେ ହନୁମାନ ମାନେ, ମାକଡ଼ ମାନେ ଗଛ୍ ଥିରେ ପଲେଇ ଆସଲେ। ଏତ୍କି ଦୂର ତାର୍ ମାନେ ପାଏନ୍ ବାନ୍ଧିଥିଲେ, ଏବେ ମରିଯାଇଛେ ଯେତେ ଦୂର। ଇନ ସେ ହନୁମାନ ମାନେ, ମାକଡ଼ ମାନେ ରହିଯାଇଥିଲେ ଇ ଡଙ୍ଗରରେ। ଗଛ୍ ପକେଇ କରି ନେଇଥିଲେ, ସେ ଡଙ୍ଗର କେ ଢେଙ୍କେଇଥିଲେ। ଏଇଟା ତାର୍ ମାନେ ଆମେ ଯୋଉ ଜାନି, ଏଇଟା ସବୁ ମରିଯାଇଛେ, ଏଇଟା ରାସ୍ତା ବି ଅଛେ, ଏଇଟା ଯାଉଛୁଁ। ସେ ଗାଁ ଭିତରେ ପୁରା ଦେଖି ପାରୁଥିବ, ସେ ଯେନ୍ ଘର୍ ଯେନ୍ ଅଛେ, ଯେ ମନ୍ଦିର ଆର୍ ଘର୍ ହେନକେ ଇହାଦେ ଆମେ ଦେଖି ଯିମା, ବୁଲି ଯିମା, କେନ୍ତା କେନ୍ତା ଅଛେ। ଯେ ଭାଙ୍ଗି ଭୁଙ୍ଗା କି ତ ଅଲରେଡି ସରି ଯାଇଛେ, ଇଲେକ୍ଟ୍ରିକ ଖମା ମାନେ ବି ଅଛେ। ଯୋଉ ଦେଖମା, ଯୋଉ କେନ୍ତା କେନ୍ତା ହେଇଛେ ସବୁ ଭାଙ୍ଗି କରି ସାରଲା ପରେ। ଆମେ ନାଁ ତ ନି ଜାନି, ଭେଟମା ଆମେ, ତାର୍ ମାନେ ପଚରାମା ଯେ କେନ୍ ଗାଁ କାଣା ଏ, କେନ୍ତା କେନ୍ତା ଏ ବୋଲିକି। ଅଛନ୍ ତ ସେ ଦିଶୁଛନ୍, ଦି ଲୋକ୍ ବସିଛନ୍ ଯେ ଉପରେ ଘର ଉପରେ। ଇଟା ସେ ଗାଁ ଏ, ପୁରା ଭାଙ୍ଗି ଭୁଙ୍ଗା କି ଚୁରମାର କରିଦେଇଛେ। କେତେ ସୁନ୍ଦର ଗାଁଟା ଥିଲା, କାଁ କରବ? ଡ୍ୟାମ୍ ଲାଗି ଇଟା ପାଏନ୍ ଅଟିଛେ ବୋଲିକି ଆସିଛେ ବୋଲିକି ପୁରା କେଚକେଚା ହେଇଯାଇଛେ, ପୁରା ହେନ୍ତା ହେଇଯାଇଛେ। ସେ ଘର୍ ମାନେ ଅଛେ, ଦେଖମା, ମନ୍ଦିର ଭିତରେ ଅଛେ ସିଆଡ଼େ ଆଗକେ, ସେ ଗାଁ ଥିଲା। ଇଟା ସେ ଜଗନ୍ନାଥ ମନ୍ଦିର ଏ। ଇନୁ ମନ୍ଦିର ତ ନି ଭାଙ୍ଗି, ଏଟା ତାର ଅଛେ ତାଲି, ବୁଡ଼ି ବୁଡ଼ା କରି କେଚକେଚା ହେଇକରି ଏଟା ପୁରା ହଟା ହେଇଯାଇଛେ। ଏ ଜଗନ୍ନାଥ ମନ୍ଦିର ଏ, ଇନୁ ଭଗବାନ କେ ନେଇକରି ଅଲଗା ନ ରଖିଥିଲେ। ଏ ଦେଖି ପାରୁଥିବେ। ବୋର୍ଡ ଫୋର୍ଡ ସବୁ ଅଛେ ତାଲି, ତାର ଗଦି ଫଦି ଟାଇପର ସବୁ ଅଛେ। ଏଟା ଆସନ ମାନେ ଭାଙ୍ଗିକରି ଗେଟ୍ ମାନେ ଭିଲ ନେଇ ଯାଇଛନ୍। ଏଟା ତାର ଗାଁ ଏ, ସାଇଡର ଏଟା ଘର ମାନେ। ସିଆଡ଼େ ଗୁଟେ ଅଛେ ବିଲ୍ଡିଂ ଟେ, ଯୋଉ ଦେଖମା ଯେ କାଣା କାଣା ଅଛେ ତାଲି, ସେଟା ତ ଭଙ୍ଗା ନି ହେଇ। ପୁରା ଏତ୍କି ସୁନସାନ ହେଇଯାଇଛେ। ଇନ ଲୋକ୍ ମାନେ ରହୁଥିଲେ, ଚଲା ଆଲା ହଉଥିଲା, ଭଲ ସୁନ୍ଦର ଦିଶୁଥିଲା। ଆମେ ଛାଡି ଯାଇଥିଲେ, ସେ ଯାଉଛୁଁ। ଏଟା ଭୂତ ଫୁତ ବୋଲିକରି ଭାଲ ଭାଲ ଡରୁଛୁଁ, ଡରି ଡରି କେ ଯିବାର କେ ପଡୁଛେ। ଏ ବା, ଏନ୍ତା ହେଇଛେ ରେ, ଦେଖ, ବୁଡ଼ି ବୁଡ଼ା କେ କେତେ ହେଇଛେ। ପୁରା ଅନ୍ଧାର ହେଇଛେ ଦେଖ। ପୁରା ଡର ଲାଗବା ଯେନ୍ତା ହେଲେ। ଯିବାକେ ପଡୁଛି। ତାର ପାଉଁଜ ଷ୍ଟାଇଲ ମାନେ ଲାଗିଛି। ଏଟା ତାର ଘରେ, ଏଟା ତାର ପୂଜା ଘରେ। ବହୁତ ସୁନ୍ଦର ସେ ବନେଇଥିଲା। ମାନେ ରହବାର୍ ଲାଗି। ଏଟା ଡୁଙ୍ଗୁଲିପାରି ଗାଁର ଏଟା। ଏଟା ଛାଡି ଦେଇଥିଲା। ଏଟା କେନ୍ତା ଦିଶୁଛେ ଦେଖ, ଡୁଙ୍ଗରିପାଲି ପୁରା ଚାତର କରିଦେଇଛେ। ଘରଟା ଭଲ୍ ବନେଇଛେ ବିଚରା, କାଁ କରବ, ରହି ନାଇଁ ପାରଲା ତାର ଘରେ। କେତେ ସୁନ୍ଦର। ଏଟା ସେ ଡୁଙ୍ଗରିପାଲି, ଏଟା ସେ ଡୁଙ୍ଗରିପାଲି ଗାଁ ହେ, ଫାର୍ଷ୍ଟ ଗାଁ। ଦେଖି ପାରୁଥିବ, ଏଟା ଛାତ ଉପରେ ଥାଇକିରି ଆମେ ଯେନ୍ଟା ସୁଟିଂ କରୁଛୁଁ। ଏଟା ପୁରା ଚାତର କରିଦେଇଛେ ପହେଲା ଗାଁ ଏ। ଏତେ ଡଙ୍ଗରେ। ସିଆଡ଼େ ସେ ଡ୍ୟାମ୍ ଅଛେ, ଏଟା। ଏଟା ହେ।